ହାଇ, ମୋର୍ ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଇନ ମୁଇଁ ପାଲକ୍ କାଏଁକରି ଦେଖଉଛେଁ କହୁଥିବ ନି? ଆଜି ମୁଇଁ ପାଲକ୍‌ରେ ଗୁଟେ ଜିନିଷ୍ଟେ ବନାବାର୍‌କେ ଯାଉଛେଁ, ଯେନ୍ଥିର୍ ମୁଇଁ ଦୁଇ ବିଡ଼ା ବାଗି ପାଲକ୍ ନେଇଯାଇଛେଁ। ପାଲକ୍‌କେ ଇନ ଟିକେ ବାଗି ଗରମ୍ ପାଏନ୍‌ରେ ଗୁଟେ ଭାପ୍, ଖାଲି ଗୁଟେ ଉବାଲ୍ ଦେବାର୍ ତକ୍ ତାହାକେ ଟିକେ ବଏଲ୍ କରିଦେଇଛେଁ। ଆର୍ ତାପରେ ତାହାକେ ଆଇସ୍ ବାଲା ପାଏନ୍‌ରେ ପକେଇ ଦେଇଛେଁ, ତାକି ତାର୍ କଲର୍ ଯେନ୍ ଅଛେ ନା, ସେ ସେନ୍ତେ ଶାଗୁଆ ରହୁ। ନାଇଁ ତ କାଣା ହେସି, ସିଝାଲା ପରେ ନା ଟିକେ କଲା କଲା ଟାଇପ୍‌ର ଶାଗୁଆ ଦିଶି ବସ୍‌ସି। ଇନ ପାଲକ୍‌କେ ଗ୍ରାଇଣ୍ଡ କରବାର୍ ଅଛି। ଏଥିରେ ଲେସୁନ୍ ଟିକେ ବାଗି, ଶାଗୁଆ ମିର୍ଚା, ଲାଲ୍ ମିର୍ଚା ଆଉ ଲେମ୍ବୁ ଅଧା ବାଗି ଚିପି ଦେଇକିରି ନେଇଯାଇଛେଁ। ଏଟା ଇନ ଗ୍ରାଇଣ୍ଡ କରିଦେଲି ଦେଖ। ଆଉ ତାର୍ ପରେ ମୁଇଁ ପେଷ୍ଟ କରିକି ନେଇଯାଇଛେଁ। ଆଜି ମୁଇଁ ବନଉଛେଁ ପାଲକ୍ ପନିର୍, ଯେନ୍ଥିର୍ ଲାଗି ମୁଇଁ ଇନ ପନିର୍ ବି ନେଇଯାଇଛେଁ। ଦେଖ, 200 ଗ୍ରାମ ପନିର୍ ନେଇଛେଁ ଆଉ ଦୁଇ ବିଡ଼ା ବାଗି ପାଲକ୍‌ର ଶାଗ୍ ନେଇଛେଁ। ଇନ ଦେଖ, ମୁଇଁ ପନିର୍‌କେ ଟିକେ ବାଗି ଭାଜିଦେଲି। ଇନ ଟିକେ ବାଗି ତେଲ୍ ଦେଇକିରି ହାଲକା ଟିକେ ଭାଜମା, ଟିକେ ଲାଲ୍ କରବାର୍ ନାଇଁନ। ଆଉ ସାଇଡ଼୍‌ରେ ଗରମ୍ କରୁଛେଁ ପାଏନ୍ ମୁଇଁ, ଫୁଟଉଛେଁ। କାଏଁଥିଲେ ଫୁଟଉଛେଁ ଏଟା ଦେଖଉଛେଁ। ଇନ ଭାଜି ଦେଲା ପରେ, ଟିକେ ହାଲକା ଭାଜି ଦେଲା ପରେ, ତାର୍ ଯେନ୍ ସ୍ମେଲ୍ ପଲେଇ ଗଲା ପରେ ତାକେ ଗରମ୍ ପାଏନ୍‌ରେ ପକେଇଦେମା। ହେନ୍ତା କଲେ କାଁ ହେସି, ପନିର୍‌ଟା ଟିକେ ସଫ୍ଟ ଲାଗ୍‌ସି ଖାଏଲା ବେଲକେ। ଇନ ମୁଇଁ ତେଲ୍ ଟିକେ ବାଗି କରେଇରେ ଦେଇଦେଲି, ଲେସୁନ୍ ଟିକେ ବାଗି ଆଉ ଗୁଟେ ଦାଲଚିନି ପକେଇଛେଁ। ତାର୍ ପରେ ଇନ ପିଆଜ୍‌କେ ଛୋଟ୍ ଛୋଟ୍ କାଟିକିରି ନେଇଯାଇଥିଲି, ହେଟାକେ ଭାଜବାର୍ ଲାଗି ଇନ ପକେଇଦେଲି। ଭାଜି ସାରଲା ପରେ ଇନ ଟମାଟର ଟିକେ ବାଗି ପକେଇଦେଲି। ଗୁଟେ ଟମାଟର ନେଇଛେଁ, ବଡ଼୍ ଟମାଟର ଗୁଟେ। ଆଉ ଇଟା ଅଦ୍ରକ ଲେସୁନ୍ ପେଷ୍ଟ ଟିକେ ବାଗି, ହଲ୍ଦି ଟିକେ ବାଗି, ଧନିଆ ମସଲା ଟିକେ ବାଗି, ମିର୍ଚା ମସଲା ଟିକେ ବାଗି, ଆଉ ଘରେ ଯେନ୍ ମୁଇଁ, ମାନେ ମୋର୍ ଘରର୍ ମସଲା ଯେନ୍ଟା ଅଛେ, ହେଟା ଟିକେ ବାଗି ପକେଇ ଦେଇଛେଁ, ଆଉ ନୁନ୍ ସ୍ୱାଦ ଅନୁସାରେ ପକେଇ ଦେଇଛେଁ। ନୁନ୍‌ଟା ଟିକେ କମ୍ ପକେଇଛେଁ, କାଏଁକିରି ପାଲକ୍ ଅଲରେଡ଼ି ନୁନ୍ ବହୁତ ଥିସି ପାଲକ୍ ଭିତରେ, ହେଥିର୍ ଲାଗି। ଇଟା ମୁଇଁ ଏଛେନ୍ ମସଲାକେ ଟିକେ ଡାବିଦେଲି 2 ମିନିଟ୍ ବାଗି, ଫୁଲ୍ ସ୍ପିଡ଼୍‌ରେ ରଖିକିରି 2 ମିନିଟ୍ ଡାବିଦେଲି। ଇଟା ଫଟାଫଟ୍ ସେ ଏନ୍ତା ଟିକେ ଠେସି ଠୁସା ଦେମା। ତାର୍ ପରେ ନା, ଇଥିରେ ଯେନ୍ ଆମର୍ ପାଲକ୍‌କେ ପେଷ୍ଟ କରିକିରି ରଖିଥିଲା, ହେ ପାଲକ୍‌କେ ଏଥିରେ ପକେଇଦେମା। ଦେଖ, ଇଟାକେ ଏଛେନ୍ ମସଲା ସାଙ୍ଗେ ଟିକେ ଘାଣ୍ଟି ଦେଲା ପରେ ଇଟା ଟିକେ ହାଲକା ସେହି ପାଲକ୍‌ର ଯେନ୍ ଗିନାରେ ଟିକେ ବାଗି ପାଏନ୍ ପକେଇ ଦେଇକିରି ଏଥିରେ ଦେଇଦେଲି। ପାଏନ୍ ବେଶୀ ଦେବାର୍ ନାଇଁନ, ଇ ଗ୍ରେଭିକେ ଆମକୁ ଥିକ୍ ରଖବାର୍ ଅଛେ। ତାର୍ ପରେ ଇନ ହେଟା ଫୁଟିଗଲା ପରେ ଭଲସେ ମୁଇଁ ଇନ ଯେନ୍ ପନିର୍‌କେ ଗରମ୍ ପାଏନ୍‌ରେ ରଖିଥିଲି ଛାନିକିରି, ଇନ ଆନିକିରି ପକେଇଦେଲି। ତାପରେ ଇଟା ମିକ୍ସ କରିଦେଲି। ସମସ୍ତଙ୍କର ବନାବାର୍ ତରିକା ଟିକେ ଟିକେ ଅଲଗା ଥିସି, ମୋର୍ ତରିକା ଇଟା ଏ, ମତେ ବହୁତ ଭଲ୍ ଲାଗ୍‌ସି ଏନ୍ତେ ବନାଲେ। ତାପରେ ଇଟା 5 ମିନିଟ୍ ଡାବିଦେଲି। ତାପରେ ମୁଇଁ ନା କାଜୁ ନେଇଛେଁ ଟିକେ ଭାଜିକିରି, ଖଣ୍ ଖଣ୍ କରିଦେଇଥିଲି କାଜୁକେ, ଆଉ କାଜୁ ଟିକେ ଟିକେ ପକେଇ ଦେଇଥିଲି ଏଥିରେ ଭାଜିକିରି। ଇଟା ଶୁଖା ଡ୍ରାଏ ରୋଷ୍ଟ କରିଛେଁ ମୁଇଁ। ତାରପରେ ଇଟା ଦେଖ, ରେଡି ହେଇଗଲା ଆମର୍ ପାଲକ୍ ପନିର୍। ଆଜିର ରେସିପି ଭଲ୍ ଲାଗିଥିଲେ ଲାଇକ୍ ଟେ କରିଦେବ।